ହେଲୋ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜି ଆମେ ଯାଉଛୁଁ ସଇଁତଲା, ମାମୁଁ ଘର୍ ବିହାଟେ ଅଛେ। ଆମେ ପହଞ୍ଚି ଗଲୁଁ, ଆଉ ଦେଖୁନ୍ କେତେ ବଢ଼ିଆ ଡେକୋରେସନ୍ ହେଇଛେ। ସଭେ ରେଡି ହେଇଗଲୁନ ଭୁଜି ଖାଇ ଯିବାର୍ ଲାଗି। ଟିକେ ଦୂରେ ଭୁଜି ହେଉଥିଲା, ତ ଚାଲୁନ୍ ଯିମା ଭୁଜି ଖାଇ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର କରବେ। ଠିକ୍ ଅଛି, ଆଜ୍ଞା, ଆଜ୍ଞା। ଏ ଗିଲାସେ ଦିଅ, ଗିଲାସେ।